ଜୟ ମା ଦୁର୍ଗା, ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଇଟା ସକାଳ ଟାଇମ୍ ଆଉ ମୁଇଁ ଯେନ୍ ଘି ବନେଇଥିଲି ଆଉ ଯେନ୍ ଚିକ୍ନା ଥିଲା, ସେଥିରେ ମୁଇଁ ଇଟା ପାଣି ଦେଇକିରି ଗରମ କରିଦେଇଛେଁ, ଜଲ୍ଦି ଛାଡ଼ବା ବୋଲିକିରି। ଆଉ ଇଆଡ଼େ ଦେଖୁନ୍, ଇଟା କ୍ଷୀର ନେଇଥି ଆନିଛନ୍, ଇଟଲି ବସେଇଛେଁ, ବାକି ପିଠଉ ଇଟା ଅଛେ। ତ ଚାଲୁନ୍, ଆଜି ଗୁଟେ ନୂଆ ପ୍ରକାର ଚଟନିଟେ ବନାମା। ତ ମୁଇଁ ତେଲ୍‌ରେ ଇଟା ପକେଇଦେଲି, ଦେଖୁନ୍, ଅଦା, ଲେସୁନ୍ ଆଉ ପିଆଜ୍। ଲେସୁନ୍ ମୁଇଁ ନେଇଛେଁ 8ରୁ 9 କୋଲ୍ ବାଗିର୍, ଛାଲି ଛଡ଼େଇ ଦେଇଛେଁ, ଛୋଟ୍ ଛୋଟ୍‌ଟା ବୋଲିକିରି 8ରୁ 9 କୋଲ୍ ନେଲି। ଆଉ ଇନେ ବାଦାମ ଟିକେ ଦେଇଛେଁ। ଆଉ ବେଶୀ ଟାଇମ୍ ନାଇଁ ଭାଜୁଁ, ପିଆଜର କଲର୍ ଟିକେ ଚେଞ୍ଜ ହେବାର୍ ତକ୍ ଖାଲି ଭାଜ୍ମା। ଆଉ ଆମେ ଆଜି ପୁରା ଗୁଟେ ନୂଆ ପ୍ରକାର ଚଟନିଟେ ବନାମା। ସାମ୍ବରକେ ନାଇଁ ପାଏ କି ଚଟନିକେ ନାଇଁ, ଟେଷ୍ଟ ପୁରା ଦୁଇ ଠିକ୍ ଆସ୍ବା, ଟୁ ଇନ୍ ୱାନ୍ ବେଲେ ବି ଚଲବା। ତ ପିଆଜର କଲର୍ ଟିକେ ଚେଞ୍ଜ ହେଇଗଲା, ଆଉ ମୁଇଁ ଇନେ ଚାରିଟା ଟମାଟୋକେ କାଟିକି ରଖିଥିଲି, ଦେଲି, ଆଉ ଟିକେ ଟାଇମ୍ ଭାଜିଛେଁ। ଆଉ ତାରପରେ ଏଥିରେ ମୁଇଁ ଯେତ୍କି ନୁନ୍ ଲାଗ୍ବାର୍ କଥା ସେତ୍କି ଦେଇକିରି ଫେର୍ ଟିକେ ଟାଇମ୍ ଲାଗି ହାରାହାରି 2ରୁ 3 ମିନିଟ୍ ତକ୍, ଯେନ୍ତା ଟମାଟୋ ଟିକେ ସିଝି ଆଲା ବାଗିର୍ ହେବା, ହେତ୍କି ଟାଇମ୍ ତକ୍ ଭାଜିଦେମି। ଆଉ ଇଟଲି ବି ହେଇଆଲାନ, ଇଆଡ଼େ ଡାଲି ବସେଇଛେଁ। ତ ଫ୍ରେଣ୍ଡସ୍, ଟମାଟୋ ପୁରା ଦରସିଝା ବାଗିର୍ ହେଇଗଲାନ। ତ ମୁଇଁ ଇହାଦେ ବଡ଼୍ ଚାମଚରେ 1 ଚାମଚ ଏଥିରେ ସାମ୍ବର ମସଲା ପାଉଡର ଦେଇଛେଁ, ଆଉ ଇହାଦେ ଫେର୍ 2ରୁ 3 ମିନିଟ୍ ତକ୍ ଭାଜିଦେମି। ତ ଫ୍ରେଣ୍ଡସ୍, ସାମ୍ବରର ବି ଟେଷ୍ଟ ଆସ୍ବା ଆଉ ଟମାଟୋ ଚଟନିର ବି ଟେଷ୍ଟ ଆସ୍ବା। ଟିକେ ଟାଇମ୍ ଭାଜିକିରି ମୁଇଁ ଏଟାକେ ଥଣ୍ଡା କରିଦେସି। ଗରମଟା ତ ନାଇଁ ହୁଏ ଗ୍ରାଇଣ୍ଡିଙ୍ଗ କରି, ସବୁଆଡ଼େ ଛିଚକି ଯାଏସି। ତ ଥଣ୍ଡା ହେଲା ପରେ ମୁଇଁ ଏଟାକେ ମିକ୍ସି ଜାର୍‌ରେ ଦେଇ ଦେଇଛେଁ। ଆଉ ଆମର୍ ଘରେ ଟିକେ ବେଶୀ ରାଗ୍ ନାଇଁ ଖାନ୍ କେହି, ତ ହେଥିଲାଗି ଗୁଟେ ମିର୍ଚା ଦେଇଛେଁ ଆଉ ଧନିଆ ପତର୍ ଟିକେ। ଆଉ ଯେନ୍‌ମାନକୁ ରାଗ୍ ପସନ୍ଦ, ସେମାନେ ମିର୍ଚା ଅଧିକା ବି ଦେଇପାରବେ। ଆଉ ଏଇଟା ଇଟଲି ସାଙ୍ଗେ, ବରା ସାଙ୍ଗେ ବହୁତ ଟେଷ୍ଟି ଲାଗ୍ବା। ଏନ୍ତା ନାଇଁ ଯେ ପକୁଡ଼ି ସାଙ୍ଗେ ନାଇଁ ଭଲ୍ ଲାଗେ ବୋଲିକିରି। ବାକି ସାମ୍ବର ମସଲା ଯେହେତୁ ଆମେ ଦେଇଛୁଁ, ବିରି ଜିନିଷ ସାଙ୍ଗେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଆସ୍ବା। ଦୋସା ସାଙ୍ଗେ ବି ଘାଏ ବନେଇକିରି ଖାଇ ଦେଖୁନ୍, ବହୁତ ଟେଷ୍ଟି ଲାଗ୍ବା ପୁରା। ଆଉ ଆଜି ମୁଇଁ ବନଉଛେଁ ସୁରସୋ ଶାଗ୍, ତ ପୁରା କଲିଟା ଏଇଟା। ବାଇଗଣ ଟିକେ, ମାଖନ୍ ଟିକେ ଦେଇକିରି ମୁଇଁ ସିଝେଇ ଦେଇଛେଁ। ଆଉ ସକାଳ ଟାଇମ୍ ପୁରା ଭଲସେ ସୁଟ୍ କରି ନାଇଁ ହୁଏ, ହର୍ବର୍ ଥିସି ବୋଲିକିରି ମୁଇଁ ସବୁଦିନ କହେସି। ଏଇଟା ସିଝି ଆସ୍ଲାନ, ଲୁଣ ଟିକେ ଦେଇ ଦେଇଥିଲି। ବାଦାମ ଟିକେ ବାଟି ଦେଇଥିଲି, ବେଶୀ ନାଇଁ, ପୁରା ଟିକେ ନ ବାଦାମ, ଲେସୁନ୍ ଟିକେ ଦେଇକିରି ବାଟିଥିଲି। ତ ତେଲ୍ ସୁରସୋ ଦେଇଦେଲି, ଆଉ ସେ ବାଦାମ ବଟା ଦେଇକିରି ମୁଇଁ ଏଥିରେ ଟମାଟୋ ଗୁଟେ ଦେଇ ଦେଇଛେ, ଲୁଣ ଟିକେ ଦେଲି, ଆଉ ଟମାଟୋ ସିଝିଗଲା ପରେ ସିଝେଇକିରି ରଖିଥିଲି ମୁଇଁ ଶାଗକେ ଦେଇ ଦେଇଛେ। ତ ଫ୍ରେଣ୍ଡସ୍, ଏନ୍ତାକିରି ହେ ମୂଲା ଶାଗ୍ ଯେନ୍ତା ରାନ୍ଧସୁଁ, ହେନ୍ତା ଏକା ରାନ୍ଧିଥିଲି ସୁରସୋ ଶାଗ୍‌କେ। କେହି କହି ବି ନାଇଁ ପାରେ ଯେ ସୁରସୋ ଶାଗ୍ ବୋଲିକିରି, ପୁରା ବଢ଼ିଆ ଟେଷ୍ଟି ଥିଲା। ଆଉ ଅସଲ କଥା, ସୁରସୋ ଶାଗ୍‌ଟା ପୁରା କଅଁଲି ବି ଥିଲା। ଟିକେ ବୁଢ଼ା ହେଇଗଲେ ପତର୍ ଟିକେ ଖସଖସ କରସି ବେଲେ ନାଇଁ ଭଲ୍ ଲାଗେ। ଆଉ ପଛଆଡ଼କେ ତ ଦେଖିକି ଜାନିପାରୁଥିବେ, ସବୁ କାମ୍ ପଡ଼ିଛେ, ରନ୍ଧାଟା ସରିଛେ। ଆଉ ଆଜି ମୁଇଁ ଇହାଦେ ଯେ ଗାଧଲି, ରନ୍ଧା ରୁନ୍ଧି ସରଲାନ, ତ ଟିକେ ଉପରକେ ଯାଏସି। ଆଉ ବଡ଼ି ପକେଇଛୁଁ, ତମର୍ ସାଙ୍ଗେ ଉଲ୍ଟାମୁ ସେଟା। ତ ଚାଲୁନ୍ ଯିମା ଟିକେ ଉପରକେ। ତ ଏଟା ବଡ଼ି ସିଜନ୍ ତ ଚାଲିଛେ, ଆଲିଆ ବଡ଼ିଟା ମୁଇଁ ପକେଇଥିଲି। ତ ଏଟା ଉଲ୍ଟାବାର୍ ବତର୍ ହେଇଗଲାନ, ବଏଲେ ଏଟା ଉଲ୍ଟେଇ ଦେଇଛୁଁ। ଆଉ ସିଆଡ଼େ ବ୍ଲାଙ୍କେଟ୍ ଶୁଖୁଛେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି କାଣା କାଣା ରାନ୍ଧିଛେଁ ଟିକେ ଦେଖାମି। ଆଉ ମୂଲା ଶାଗ୍ ତ, ସରି, ସୁରସୋ ଶାଗ୍ ତ ଦେଖଲେ, ଆଉ ଚାଣ୍ଟି ଶାଗ୍ ସେଦିନ ଆନ୍ଲାଟା ଥିଲା ଅଧା, ସେଟା ବି ରାନ୍ଧିଛେଁ। ଆଉ ଏଟା ମୁନଗା ଟିକେ ଆଲୁ ଟିକେ ସିଝେଇକରି ତାବାଥି ଏଟା ଭାଜିଥିଲି ପିଠଉ ଦେଇକରି। ଏଟା ସୁରସୋ ଶାଗ୍ ଆଉ ଚାଣ୍ଟି ଶାଗ୍ ଏଟା ଟିକେ ରହିଯାଇଥିଲା ବଏଲେ ଆଜି ରାନ୍ଧି ଦେଇଥିଲି। ଆଉ ତଲେ ଡାଏଲ୍ ଅଛେ, ନାଇଁ ଦେଖେଇନୁ ଆରୁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି ଆମର୍ ଘରକେ କିଏ ଆସିଥିଲେ ଯେ ଚାଲୁନ୍ ଭେଟ୍ମା। ଦେଖୁନ୍, ପୁରା କ୍ୟୁଟୁକେ। ଏଇଟା ଟିକେ ଭେଟୁ। ତ ଏଟା ରିୟା ଖେଲୁଛେ। ଆଉ ଏଟା ହଉଛେ ମୋର୍ ମିତମା, ମାନେ ମା'ଙ୍କର ମକର ରାକ୍ଷୀ। ଆଉ ଆସିଥିଲେ ଆମର୍ ଘରକେ, ସମସ୍ତେ ବୁଲିକି ମିଶିକିରି ବୁଲି ଆସିଥିଲେ। ଦେଖିଲ? ଆମର୍ ରିୟା ତାର୍ ପଛ୍ ନାଇଁ ଛାଡୁଥେ ବିଲକୁଲ। ଆଉ ଛୁଆ ହେନ୍ତା ହେଇଛେ ବି, ବିଲକୁଲ ହିଁ ନାଇଁ କାନ୍ଦବାର୍। ଏ ଦେଖ ତ, ଏ ଦେଖ ତ, କୁନୁ, ଇଆଡ଼େ, ଇଆଡ଼େ, ଇଆଡ଼େ। ଗଲା ବେଲେ ତ ଯେତେ ଟାଇମ୍ ବି ରହିଲେ ପୁରା ଖେଲୁଥିଲା। ଆଉ ଫଟୋ ଉଠାବେ କି ଭିଡିଓ କରବେ ବେଲେ ପୁରା ଦେଖୁଥିଲା କ୍ୟାମେରାକେ। କିଏ ରେ କୁନୁ? ଦେଖୁନ୍ କେନ୍ତା ଦେଖୁଛେ ପୁରା ଟୁକୁର ଟୁକୁର। ଆଉ ଆମର୍ ରିୟା ତ ବହୁତ ତାହାକେ ମିସ୍ କରୁଛେ, ସେମାନେ ଗଲା ଉତାରୁ। ତ ଏଇଟା ମିତମା, ଏଇଟା। ଆଉ ଏଇଟା ପିଙ୍କି, ତାଙ୍କର କିଏ ରେ ବେଟୁ? କିଏ କହ? ମୋର୍ ନାଁ ବି ପିଙ୍କି, ତାଙ୍କର ନାଁ ବି ପିଙ୍କି। ତ ଚିହ୍ନା ପରିଚୟ ହେଲା, ଫାର୍ଷ୍ଟ ଟାଇମ୍ ଲାଗି ଆମେ ଭେଟ୍ ପଡ଼ିଥିଲୁ। ଆଉ ମିତମା ଘରକେ ମୁଇଁ ଆଗରୁ ଯାଇଥିଲି। ଆଉ ତାଙ୍କର୍ ବିହା ବେଲକେ ଏକା ଯାଇଥିଲି, ବାକି ତାଙ୍କର୍ ସାଙ୍ଗେ ଭେଟ୍ ନାଇଁ ପଡ଼ି। ବିହା ଆଗରୁ ଟିକେ ଯାଇଥିଲୁ ଆମେ, ଆଟେଣ୍ଡ କରିକିରି ପଲେଇ ଆସିଥିଲୁ। ତ ଫ୍ରେଣ୍ଡସ୍, ଆଉ ସମସ୍ତେ ବହୁତ ଖୁସ୍ ପୁରା, ବହୁତ ଦିନ ପରେ ଭେଟ୍ ପଡ଼ିଛନ୍। ଆଉ ମିତ ବାପା ଆଉ ବାପା ସିଆଡ଼େ ବସିକିରି କଥାବାର୍ତ୍ତା ହଉଛନ୍, ରଞ୍ଜିତ ଭାଇ ଆଉ ସେ ଭାଇ ବି ମିଶିକିରି। ଆଉ ଏଇନେ ଆମେ ସମସ୍ତେ ଏଇଟା ଲେଡ଼ିଜ୍ ପାର୍ଟି ବସିକିରି କଥାବାର୍ତ୍ତା ହଉଥିଲୁ। ବିଟୁ, ଦୁଇ ମା ପୁଅ ଗେଲ ଟିକେ ଦେଖୁନ୍ ଏଇଟା। ଆଉ ଇଆଡ଼େ ଦୁଇ ମା ଏଇଟା କଥା ହଉଥିଲେ, ତ ମୁଇଁ ଫଟୋ ଟିକେ ଆଉ ଭିଡ଼ିଓ ଟିକେ କରିଥିଲି। ବାକି ଛୁଆ ବିଲକୁଲ ହିଁ ନାଇଁ କାନ୍ଦବାର୍, ପୁରା କ୍ୟୁଟ୍ଟେ ହେଇଛେ। ଆଉ ଦେଖୁନ୍। ଆମର୍ ରିଉ ପୁରା ଅଥା ହେଇଯାଉଛେ ତାହାକେ ବେଲେ। ଆଏଜ୍ ତକ୍ ବି ତାହାକେ ପୁରା କେତେ ଦିନ ହେଇଗଲାନ ପଛେ ସେ ତାକେ ସେ ନାଇଁ ଭୁଲବାର୍। ଘରକେ ଯାଇଥିଲୁ ନି? ଆମେ ଘରକେ ଯାଇଥିଲୁ ଯେ ମିତମା ତୁମର, ହଁ। ଆଉ ଏଇନେ ଏଇଟା କହୁଥିଲେ ଦେଖଲା ବାଗିର୍ ଲାଗୁଛେ ବୋଲିକିରି, ସେ ଭୁଲି ଯାଇଥିଲେ ଆମେ ତାଙ୍କ ଘରକେ ଯିବାରଟା। ଆଉ ମୋର୍ ମା ଘର୍ ପାଖେ ଏକା ରହୁଥିଲେ ତୁସରାରେ, ତ ସିଆଡ଼ୁ ହେଇକିରି ଆମେ ଯାଇଥିଲୁ। ତ ଏଇଟା ତିନି ଜଣଙ୍କଟା ଟିକେ। ଆଉ ଚାଲୁନ୍ ମିତ ବାପାଙ୍କୁ ବି ଭେଟ୍ମା। ତ ଏଇନେ ଏଇଟା ବସିକିରି ବାପା ସାଙ୍ଗେ କଥା ହଉଥିଲେ। ଆଉ ଭିଡ଼ିଓଟା ଟିକେ ଅନ୍ଧାରିଆ ଆସୁଛେ, କାଁ ହେଲା ଯେ ବେଲେ କି ଆମର୍ ଲାଇନ୍ ନାଇଁ ଥାଇ ଇ ଦିନ। 11, 11:30ରୁ ପଲେଇଥିଲା ଯେ ପୁରା ରାତି 10 ବଜେ ଯେ ଆସ୍ଲା। ତ ଗୁଟେ ବଲ୍ ଅଛେ କନେକ୍ସନ୍, ଯେନ୍ଟା କି ଅନ୍ଧାର ଲାଗୁଥିଲା। ତ ଏଇନେ ଦେଖୁନ୍, ଦୁଇ ବାପା ଏଇଟା କଥା ହଉଛନ୍। ଆଉ ଯିବାର୍ ଲାଗି ଏଇଟା ବାହାରଲିନ, ଡେରି ହେଇଯିବା ବୋଲିକିରି। ବେଲେ ସିଧା ଯିବେ, ବୁର୍ଲା ଯିବେ, ତ ଡେରି ହେଇଯିବା ବୋଲିକିରି ଏଇଟା ବାହାରି ପଡ଼ିଥିଲେନ। ଫ୍ରେଣ୍ଡସ୍, ଆଉ ଏତ୍କି ରହିଲି, ଫିର୍ ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍ରେ। ଆଉ ଆଜିର ବ୍ଲଗ୍ କେନ୍ତା ଲାଗ୍ଲା କମେଣ୍ଟରେ ବତାବେ ନିହାତି। ଆଉ ଯଦି ଭଲ୍ ଲାଗଲା ପ୍ଲିଜ୍ ଲାଇକ୍ଟେ କରୁନ୍, ଆଉ ନୂଆ ଥିଲେ ସବସ୍କ୍ରାଇବ୍ ବି କରୁନ୍। ବାଏ।